Hello friends, good morning. ଆଉ କେନ୍ତା କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ରେ ହିଁ ଥିବେ। ଆଉ ଆଜି ଡେଟ୍ ହେଇଗଲାନ 29 ତାରିଖ ଆଉ ଶୁକ୍ରବାର। ତ ମୁଇଁ ଆଜି ଆପଣମାନକେ କିଚେନ୍ରେ ୱେଲକମ୍ କରୁଛେଁ। ଆଉ କାଁ ଯେ କି ବେଲେ, ଆଜି ମୁଇଁ ଗୁଟେ ରେସିପି ନେଇକିନା ଆସିଛେଁ କିନି, ସେଥିର୍ ଲାଗି ଏକା କିଚେନ୍ରେ ୱେଲକମ୍ କରୁଛେଁ। ଆଜି ମୁଇଁ ଆପଣମାନକେ ଦେଖାବି, ଏଟା ହଉଛେ କଦଲୀ ମଜା। ଏଟା କଦଲୀ ଗଛ୍କେ ନିକେ କୁଟଲେ ସେ କଦଲୀ ଗଛ୍ରେ ଏଟା ବାହାରସି, ଏଟାକେ କଦଲୀ ମଜା କହେସନ୍। ଆଜକାଲି ନିକେ ଲୋକମାନେ ଟିକେ ଏଟାକେ ପସନ୍ଦ ନାଇଁ କରବାର୍ ନା ଖାଇବାକେ କି ରାନ୍ଧବାର୍ ଲାଗି, ହେତ୍କି ଲୋକ୍ ନାଇଁ ରାନ୍ଧବାର୍ ନା। ବାକି ହେନ୍ତା କେବେ କେବେ ଟିକେ ଇଚ୍ଛା ଲାଗ୍ସି ଖାଇବାକେ। ଏଟା ଆଗ କାଲେ ଲୋକ୍, ଆଗ ବେଲେ ହେନ୍ତା ଟିକେ ଆଗର୍ ଲୋକମାନେ ଯେନ୍ ମାନେ ଆମର୍ ଶାଶୁ ମାନେ ଯେନ୍ ମାନେ ଥିଲେ, ସେମାନେ ଟିକେ ଏନ୍ତାଟା ରାନ୍ଧି କରି ଖାନ୍। ଏବର୍ ପିଲା ଛୁଆମାନେ କିଏ ବି ଟିକେ ପସନ୍ଦ ନାଇଁ କରବାର୍ ଏନ୍ତାଟା ଖାଇବାକେ। ବାକି ମୋକେ ବି ଭଲ୍ ଲାଗ୍ସି ଏଇଟା। ତ ଏଟାକେ କେନ୍ତା କିନା ରାନ୍ଧସନ୍, ସେଟା ମୁଇଁ ଆପଣମାନକେ ଆଜି ଭିଡ଼ିଓରେ ନେଇକିନା ଆସ୍ବି। ତ ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରନ୍ ଆଉ କଦଲୀ ମଜା ତରକାରୀଟା ଦେଖନ୍। ତ ମୁଇଁ ଇଟା ରାନ୍ଧବା ଲାଗି ନେଇଛେଁ, ମାନେ ମସଲା କରବା ଲାଗି ନେଇଛେଁ ଗୋଟେ ଜାଗାରେ। ଇଟା ଧନିଆ ଆଉ ଜିରା ଗୁଣ୍ଡ ଆଉ ଇଟା ଲେସୁନ୍ ଗୋଟେ କଲିକେ ଇଟେ ଦେଇଛେଁ, ଆଉ ମରିଚ୍ ଗୋଟେ ନେଇଛେଁ ଆରୁ ପିଆଜ୍ ଗୋଟେ ନେଇଛେଁ। ଇଟାକେ ମୁଇଁ ଫାର୍ଷ୍ଟ ଗ୍ରାଇଣ୍ଡିଙ୍ଗ କରିଦେବି। ଆଉ କଦଲୀ ମଜାକେ କେନ୍ତା କରି କାଟସନ୍, ଚାଲନ୍ ସେଟା ବି ଦେଖାବି ଆପଣମାନକେ। କାଟସନ୍ ଯେ ଆପଣମାନକେ ଫାର୍ଷ୍ଟ ଦେଖାବି। ଏଟାକେ ନିକେ ଏନ୍ତା ଲମ୍ବା ଲମ୍ବା ନି କଟାଯାଏ, ଏଟାର ବି ଗୋଟେ କାଟବାର ତରିକା ଅଛେ। ଯଦି ଯେନ୍ତା ସେନ୍ତା କାଟିଦେଲେ ବି ନିକେ ନୁ ଏଟା ଭଲ୍ ନାଇଁ ଲାଗେ। ତ ଏଟାକେ ଫାର୍ଷ୍ଟ ଏନ୍ତା ରାଉଣ୍ଡ ରାଉଣ୍ଡ କରିକିନା କାଟିଦେସନ୍। ତ ଦେଖନ୍, ଆପଣମାନକେ ମୁଇଁ ଦେଖଉଛେ। ତ ଫାର୍ଷ୍ଟ ନିକେ ଏଟାକେ ଖୋଲି ଦେସନ୍। ଦେଖନ୍, ଏଟାକେ ବାହାର କରି କରି ଫିକି ଦେବାଟା। ମୁଇଁ ଖୋଲି ଦଉଛେଁ। ତାପରେ ଏଟା ଯେନ୍ ରହେଲା ଭିତରଟା, ଏଟାକେ ଏନ୍ତି ରାଉଣ୍ଡ କରିକିନା କାଟିଦେଲେ ମଝିରେ ଗୋଟେ ନି ବାହାରୁଛେ, ଏଟାକେ ବି ଏନ୍ତି କାଢ଼ି କରି ଫିକି ଦିଆଯାଏସି। ଆଉ ଫେର୍ ଥରେ ସେଟାକେ ଏନ୍ତି ରାଉଣ୍ଡ କରି କାଟିଦେବେ, ଆଉ ବାହାରଲା। ତ ଏଟାକେ ଏନ୍ତି କାଢ଼ି କାଢ଼ିକିନା ଫିକି ଦେବାଟା। ଆଉ ଏଟା ଯେନ୍ ରାଉଣ୍ଡ ରାଉଣ୍ଡ ହେଲା, ଏଟାକେ ନିକେ ତାପରେ ଛୋଟ ଛୋଟ କରିକିନା କାଟିଦେବାଟା। ତାପରେ ଦେଖନ୍ ନିକେ ଏଟାକେ ଏନ୍ତି ଛୋଟ ଛୋଟ କରିକିନା ଏନ୍ତି କାଟିଦେବାଟା, ଛୋଟ ଛୋଟ କରିକିନା, ଏନ୍ତି ପୁରା ଛୋଟ ଛୋଟ କରିକିନା ଏଟା କାଟିଦେବାଟା। ଆଉ ତାପରେ ଦେଖନ୍, ଏଟାକେ ମୁଇଁ ସବୁ କାଟିଦେଲି। ଏଟା କାଟି ସାରଲା ପରେ ବି ନିକେ ନୁ ତାର ଗୋଟେ କାମ ଥିସି। ତ ଦେଖନ୍, ମୁଇଁ ସେଟା କରୁଛେଁ। ଏଟାକେ ନିକେ କାଟି ସାରଲା ପରେ ଗୋଟେ ବାଡ଼ି ନିକିନା, ଗୋଟେ ସରୁ ଡାଙ୍ଗ ନିକିନା ନିକେ ନୁ ଏଟାକେ ଫେର୍ ସେ ଏନ୍ତି ଏନ୍ତି ଏନ୍ତା କିନ୍ଦ୍ରାବାର ପଡ଼୍ସି। ସେଟା କିନ୍ଦ୍ରାଲେ ନିକେ ଏନ୍ତା କରି ଆଉ ଥରେ ସେଥିରୁ ଏନ୍ତା ପଟ୍ ମାନେ ବାହାରସି। ତ ଏଟାକେ ବି ସେଟା ମାନକେ ସବୁ କାଢ଼ି ଦେବାର୍ ପଡ଼୍ସି। ଆଉ ଏଟା କାଢ଼ି ଦେଇ ସାରଲା ପରେ ତାପରେ ଏଟାକେ ରାନ୍ଧବାଟା। ଆଉ ଏଟା ମାନେ ଯଦି ରହିଗଲେ ନିକେ ବୋଲେ ଭଲ୍ ନାଇଁ ଲାଗେ ତରକାରୀଟା। ତ ମୁଇଁ ଫାର୍ଷ୍ଟ ଏଟା କାଢ଼ି ଦେସି ଆଉ ତାପରେ ରାନ୍ଧମା। ଦେଖନ୍, ମୁଇଁ ମସଲାଟା ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ମୁଇଁ ଇନେ ଗୁଟେ ମରିଚ୍ ନେଇଥିଲି, ଟିକେ ରାଗ୍ ନାଇଁ ଖାଉଁ କିନି ଆମେ, ସେଥିର୍ ଲାଗି ଟିକେ ରାଗ୍ ଲାଗଲେ ଇ ତରକାରୀଟା ଭଲ୍ ଲାଗ୍ସି, ରାଗ୍ ନେଲେ ଟିକେ ହେତ୍କି ଟେଷ୍ଟ ନାଇଁ ଲାଗେ। ଆପଣମାନେ ଦୁଇଟା ତିନିଟା ମରିଚ୍ ନେଲେ ବି ହେବା। ଆଉ ଇନେ ଟମାଟୋ ଦୁଇଟା କାଟି କରି ନେଇଯାଇଛେଁ ମୁଇଁ। ତ ଏବେ ଚାଲନ୍ ରାନ୍ଧମା। ନେଇଯାଇଛେଁ କୁକର୍, ଆଉ କୁକର୍ରେ ତେଲ୍ ବି ପକେଇ ଦେଇଛେଁ, ଆଉ ସେଟା ଗରମ ହେଲା ପରେ ଏନେ ମୁଇଁ ନେଇଛେଁ ତେଜ୍ ପତର୍ ଗୁଟେ, ଆଉ ଏଇଟା ହଉଛେ ମିସିଙ୍ଗା ପତର୍, ଆଉ ପିଆଜ୍ କାଟି କରି ନେଇଯାଇଛେଁ। ଆଉ ଏବେ ମୁଇଁ କୁକର୍ରେ ପକାବି। ତେଲ୍ ଗରମ ହେଇଗଲା ପରେ ମୁଇଁ ଏବେ କୁକର୍ରେ ପକଉଛେଁ ପଞ୍ଚ ଫୁଟନା ଟିକେ, ଆଉ ସେଟା ଫୁଟିଗଲା ପରେ ମୁଇଁ ଏବେ ଇନେ ପକାବି ତେଜ୍ ପତର୍ ଆଉ ମିସିଙ୍ଗା ପତର୍ ଆଉ ପିଆଜ୍। ତ ପିଆଜ୍କେ ମୁଇଁ ଇଟା ଇନେ ବେଶୀ ଲାଲ୍ ନି କରେ ନା, ଜଷ୍ଟ ଟିକେ ଏନ୍ତା ଭାଜି ଦେବି। ଆନୁ ଦେଖନ୍, ପିଆଜଟା ଟିକେ ହେଇଗଲା ପରେ ମୁଇଁ ଇନେ ସେ ମସଲା ଯେନ୍ ବାଟି କରି ରଖିଥିଲି ନିକେ, ସେଟାକେ ପକେଇଦେବି। ଆଉ ମସଲାକେ ଟିକେ ହେବାର୍ ଲାଗି ଛାଡ଼ିଦେବି। ଆଉ ମୁଇଁ ନିକେ ସେଥିରେ ହଲ୍ଦି ଟିକେ ବି ପକେଇଦେବି। ଆଉ ତାକେ ଟିକେ ପୁରା ଏନ୍ତା ଢାଙ୍କି କରି ରଖିଦେବି ମସଲା ହେବା ଲାଗି। ଇନେ ଦେଖୁନ୍, ମସଲାଟା ରେଡି ହେଇଗଲା। ତାପରେ ଇନେ ମୁଇଁ ଯେନ୍ ଟମାଟୋ କାଟିକିନା ନେଇଥିଲି ଦୁଇଟା, ସେଟାକେ ପକେଇଦେବି। ଆଉ ତାପରେ ଇନେ ସ୍ୱାଦ ଅନୁସାରେ ଲୁଣ୍ ପକେଇଦେବି। ଆଉ ଲୁଣ୍ଟା ନିକେ ଇନେ ଟିକେ କମ୍ ପକାଲେ ଏକା ହେବା, ଅଧିକା ଟିକେ ପକେଇଦେଲେ ନିକେନୁ ଟିକେ ଅଧିକା ଜର୍ କରସି ନା, ଟିକେ ଅଧିକା ଦେଲେ ବି। ତ ସେଇ ହିସାବେ ତରକାରୀ ଆମେ ଯଦି ଆମେ ପକାସୁଁ କେନ୍ତା, ସେଥିରୁ ଟିକେ କମ୍ ଦେବାର୍ ପଡ଼ସି। ଆଉ ତାପରେ ଆମେ ଟମାଟର ଲୁଣ୍କେ ଘାଣ୍ଟି ଦେଇକରି ସିଝବା ଲାଗି ଛାଡ଼ିଦେବା। ହେଲା ନା, ତ ଏବେ ଆମେ ବି ଯେନ୍ କଦଲୀ ମଜାଟା କାଟି କରି ନେଇଥିଲୁ ନିକେ, ସେଟାକେ ଏବେ ଇନେ ପକେଇଦେବି। ସବୁ ପକେଇ ଦେଇ ସାରଲା ପରେ ଏବେ ଇଟାକେ ସବୁ ଏନ୍ତା ମିକ୍ସ କରିଦେବି। ଆଉ ମିକ୍ସ କରିଦେଲା ପରେ ଏଥିରେ ଢାକନିଟା ଦେଇଦେବି। ଦେଖୁନ୍, ଏବେ ଆମର୍ ତରକାରୀଟା ଏବେ ରେଡି ହେଇସାରିଛେ। ଦେଖବାକେ ବି ସୁନ୍ଦର ଦିଶୁଛେ ଆଉ ସ୍ମେଲ୍ ବି ବଢ଼ିଆ ଆସୁଛେ। ଖେଲା ପରେ ଏକା ଜଣା ପଡ଼ବା କେନ୍ତା ଲାଗ୍ବା ଯେ। ଭଲ୍ ତ ଲାଗିପାରେ ଏକା, କେନ୍ତା କି ବେଲେ ହେନ୍ତା କରି ଏକା ରନ୍ଧା ଯାଇସି, ଯେନ୍ତା ରାନ୍ଧବା କଥା ହେନ୍ତା ଏକା ରାନ୍ଧିଛେଁ। ଆଉ ମୋର୍ ତ ଫେଭରାଇଟ୍ ଏ, ମୋକେ ବହୁତ ହି ଭଲ୍ ଲାଗ୍ସି। ତ ଫ୍ରେଣ୍ଡସ୍, ଆଜି ମୁଇଁ ମୋର୍ ଭିଡ଼ିଓରେ ଇଟା ଏକା ନେଇକିନା ଆସିଥିଲି କଦଲୀ ମଜା ତରକାରୀଟା। ଆଉ ଆପଣମାନେ ବି ଦିନେ ରାନ୍ଧି କରି ଖାନ୍ ଆଉ ମୋକେ କହେବେ କେନ୍ତା ଲାଗଲା ଯେ, କମେଣ୍ଟସ୍ ମାଧ୍ୟମରେ ଜଣାବେ। ତ ଆଜିର୍ ଭିଡ଼ିଓକେ ମୁଇଁ ଇନେ ଏକା ଏଣ୍ଡ କରୁଛେଁ। ଦେଖା ହେବା ଗୋଟେ ନୂଆ ଭିଡ଼ିଓରେ। ବାଏ।